ନମସ୍କାର, ମୁଇଁ ପ୍ରଭାତୀ ମିଶ୍ର। ମୋର୍ ପ୍ରଭାତୀ କିଚେନ୍ ଆଣ୍ଡ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଜୟ ମା ଭୁବନେଶ୍ୱରୀ। ଆଉ ଇହାଦେ ମୁଇଁ ମୋର୍ ସମ୍ବଲପୁରୀ ଶାଢ଼ୀର କଲେକ୍ସନ୍ ଟିକେ ଆପଣମାନଙ୍କୁ ଦେଖାବାକେ ଯାଉଛେଁ। ତ ଦେଖୁନ୍, ମୁଇଁ ଯେନ୍ ସମ୍ବଲପୁରୀ ଶାଢ଼ୀ ମାନେ ଘିନିଛେଁ ଆର୍ ୟୁଜ୍ କରିଛେଁ, ସେଟା ମୁଇଁ ଦେଖଉଛେଁ। ଆଉ ମୁଇଁ ବେଶୀ ଦୂର କେନ୍ ବାହାରୁ ନାଇଁ ଘିନି, ସବୁ ବଲାଙ୍ଗୀର ଆଉ ବରପାଲିର ଶାଢ଼ୀ ମାନେ ମୁଇଁ ଘିନିଛେଁ। ଆଉ ପାଟ ଶାଢ଼ୀ ମାନେ ମୋର୍ ସାଗରପାଲିଟା। ଆଉ ସାଗରପାଲି ହଉଛେ ପାଟର୍ ଲାଗି ଆମର୍ ଫେମସ୍, ସବେ ସେନୁ ନେସନ୍। ତ ଦେଖୁନ୍, ଏଇଟା ଗୁଟେ ବାଇଗଣୀ ଆଉ ହ୍ୱାଇଟ୍ କମ୍ବିନେସନ୍ ଆଉ ଧଡ଼ି, ବ୍ଲାକ୍ ଧଡ଼ି ଅଛେ। ଏଇଟା ଗୁଟେ ସମ୍ବଲପୁରୀ ଶାଢ଼ୀ। ଆଉ ଏଇଟା ମୁଇଁ ସୁକନ୍ୟା ଶାଢ଼ୀ ସେଣ୍ଟର, ମୋର୍ ପ୍ରାୟ ଶାଢ଼ୀ ସୁକନ୍ୟା ଶାଢ଼ୀ ସେଣ୍ଟର ଆଉ ସମ୍ବଲପୁରୀ ବସ୍ତ୍ରାଳୟଟା ମୁଇଁ ଆନସି। ତ ସମ୍ବଲପୁରୀ ଶାଢ଼ୀର ମେନ୍ ହେଲା ତାର୍ ଧଡ଼ି ଆର୍ ମୁହଁକେ ସଭେ ଦେଖସନ୍। ଧଡ଼ି ମୁହଁ ଯଦି ଭଲ୍ ଦିଶছে, ଶାଢ଼ୀ ଏକା ଭଲ୍ ଦିଶସି। ମୁଇଁ ଏବେ ସବୁ ଶାଢ଼ୀ ଏନ୍ତା ଦେଖେଇଦେମି। ଆଉ କେତେଟା ଶାଢ଼ୀର ପ୍ରାଇସ୍ ମନେ ଅଛେ, କେତେଟା ନାଇଁନ। ତଥାପି ସବୁ 5000, 4000, 3500 ଭିତରେ ଅଛି। ଆଉ ଇଟା ମୁଇଁ ଏବେ ବରପାଲିରୁ ଆନିଛେ। ଇଟା ମତେ ଭଲ୍ ଲାଗଲା। ଦେଖୁନ୍, ଇଟା ବର୍ଡରଟା ରେଡ୍ କଲର୍ ଆଉ ବଡିଟା ହଉଛି ଗ୍ରୀନ୍ କଲର୍। ଆଉ ଗ୍ରୀନ୍ ଆଉ ରେଡ୍‌ର କମ୍ବିନେସନ୍ ବହୁତ ବଢ଼ିଆ ଲାଗଲା ମତେ, ହେଥିଲାଗି ମୁଇଁ ଆନିଛେ ଏଟା ବରପାଲିରୁ। ଆଉ ବରପାଲି ହଉଛି ଆମର୍ ସମ୍ବଲପୁରୀ ଶାଢ଼ୀ ଲାଗି ଫେମସ୍। ସେନେ ସବେ ବୁଣାକାର ମାନେ ଅଛନ୍ ଆଉ ଶାଢ଼ୀ ବୁନୁଛନ୍। ତ ଏଇଟା ମୁଇଁ ବରପାଲିରୁ ଆନିଛେ। ଆଉ ଏଇଟା ହଉଛେ ସୁକନ୍ୟା ଶାଢ଼ୀ ସେଣ୍ଟରର ଶାଢ଼ୀ। ଆଉ 6000, 7000ରୁ ସବୁ 20% କଟୁଛେ। ଦେଖୁନ୍, ଏଇଟା ହେଲା ମୋର୍ ସୁକନ୍ୟା ଶାଢ଼ୀ ସେଣ୍ଟରରଟା। ଆଉ ଇତାର କମ୍ବିନେସନ୍ ହଉଛେ ପିଙ୍କ ଆଉ ବ୍ଲାକ୍। ଆଉ ପିଙ୍କ ବ୍ଲାକ୍ ବହୁତ ବଢ଼ିଆ ଲାଗୁଛେ ଏଇଟା। ଆଗେ ସମସ୍ତେ ସମ୍ବଲପୁରୀ ଶାଢ଼ୀକେ ଏତେ ଭଲ୍ ନାଇଁ ପାଉଥେଇ। ଏଜେଡ୍ ମାନେ, ଯେନ୍ ମାନେ ବୟସ୍କ ମାନେ, ସେମାନେ ପିନ୍ଧୁଥିଲେ, ଯାହାକେ ବେଶୀ ଏଜ୍ ହେଇଥିବା ସମ୍ବଲପୁରୀ ପିନ୍ଧୁଥିଲେ। କିନ୍ତୁ ଏହିରେ ତ ଲେଟେଷ୍ଟ ଟୁ ଲେଟେଷ୍ଟ ଡିଜାଇନ ମିଲଲାନ ସମ୍ବଲପୁରୀରେ। ତ ଏବେ ସମ୍ବଲପୁରୀ ଶାଢ଼ୀକେ ଝିଅମାନେ, ବୋହୂମାନେ ସଭେ ପସନ୍ଦ କରୁଛନ୍। ଆଗ ଯଦି ଝିଅମାନେ କି ବୋହୂମାନେ ସମ୍ବଲପୁରୀ ଶାଢ଼ୀଟେ ପିନ୍ଧିଦେବେ ତ ବୋଲୁଥିଲେ, ନାଇଁ, ଏଇଟା ବୁଢ଼ୀ ଶାଢ଼ୀ ବୋଲୁଥିଲେ। କିନ୍ତୁ ଏହେଦେ ବୁଢ଼ୀ ଶାଢ଼ୀ ନିନ, ଏଇଟା ଦେଶ ବିଦେଶ ବାହାରେ ସବୁଆଡ଼େ ଏଇଟା ଫେମସ୍ ହେଇଗଲାନ ସମ୍ବଲପୁରୀ। ଆଉ ସମ୍ବଲପୁରୀ ଶାଢ଼ୀ ଗୁଟେ ଜଣେ ଯଦି, ଆଗେ କାଁ ବୋଲନ୍, ସମ୍ବଲପୁରୀ ଶାଢ଼ୀ ଗୁଟେ କିନି ମାଡ଼ି ଦଲି କରି ପିନ୍ଧି ପାରବେ, ଏଇଟା ଘରେ ବି ପିନ୍ଧି ପାରବେ, ବାହାରେ ବି ପିନ୍ଧି ପାରବେ। ଆଉ ସମ୍ବଲପୁରୀ ଶାଢ଼ୀର ଚାହିଦା ହେଦେ ବହୁତ ବଢ଼ିଗଲାନ। ତ ଆମେ ସମ୍ବଲପୁରୀ ଶାଢ଼ୀ ସବୁ ଟାଇମରେ, ସବୁ ଜାଗାରେ, ଘରେ ବି ପିନ୍ଧି ପାରମା, ବାହାରକି ଗଲେ ପିନ୍ଧି ପାରମା, ଗରମ ସିଜନରେ ପିନ୍ଧି ପାରମା, ଥଣ୍ଡା ସିଜନରେ ପିନ୍ଧି ପାରମା। ତ ଏଇଟା ଗୁଟେ ଶାଢ଼ୀ ଦେଖୁନ୍। ଏଇଟା ବି ମୋର୍ ସୁକନ୍ୟା ଶାଢ଼ୀ ସେଣ୍ଟରଟା। ଏଇଟା ହଉଛେ ବ୍ଲୁ, ହ୍ୱାଇଟ୍ ଆଉ ବ୍ଲାକ୍। ଏଇଟା ନେଇଥିଲା 4400 ନେଇଥିଲି, ରିବେଟ୍ କଟିକି 20% କଟିଥିଲା। ଏଇଟା ମୋର୍ ମ୍ୟାରେଜ୍ ଆନିଭର୍ସରୀରେ 2 ବର୍ଷ ଆଗରୁ ମୋର୍ ହଜବେଣ୍ଡ ମତେ ଏଇଟା ଗିଫ୍ଟ କରିଥିଲେ। ଆଉ ଏ ତ ସମ୍ବଲପୁରୀ ଶାଢ଼ୀ ମାନେ ସବୁ ଅନଲାଇନ୍ ସପିଂ କରୁଛନ୍, ଆଉ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ବି ମିଲୁଛି। ଏଇଟା ହଉଛେ ରେଡ୍ ଆଉ ହ୍ୱାଇଟ୍‌ର କମ୍ବିନେସନ୍। ଏଇ ଶାଢ଼ୀ ବି ବହୁତ ଭଲ୍ ଲାଗ୍ସି। ଆଉ ମଝିରେ ଗୁଟେ ଗୁଟେ ସପ୍ତା ଅଛି। ସମ୍ବଲପୁରୀରେ ସପଟା ହଉଛେ ବେଶୀ ତାର୍ ଚାହିଦା। ସପଟା ପର ଶାଢ଼ୀ ଯେନ୍ଟା ବଲସନ୍। ଆମର୍ ସମ୍ବଲପୁରୀ ଡାନ୍ସ ମାନକୁର ଯେନ୍ଟା ଆମର୍ ଡାଲଖାଇ ଇଟା ମାନେ ନାଚୁଛନ୍, ସବୁଥି ସମ୍ବଲପୁରୀ ପିନ୍ଧସନ୍। ଆଉ ଇଟା ହଉଛେ ସପଟା ଗୁଟେ ଗୁଟେ ଅଛେ, ଆଉ ରେଡ୍ ହ୍ୱାଇଟ୍ କମ୍ବିନେସନ୍ ଅଛେ, ଆଉ ଇଟା ବି ବହୁତ ଭଲ୍ ଲାଗ୍ସି। ଆଉ ସବୁ ଶାଢ଼ୀ ଏନ୍ତା 6000, 7000ରୁ 20% କଟିଛେ। ଏଇଟା ଦେଖୁଛନ୍, ତାର୍ ମୁହଁରେ ଏଇଟା ଆଞ୍ଚଲ, ତାର୍ ମାନେ ଛୋଟ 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 ପ୍ରିଣ୍ଟ ଅଛେ, ଆଉ ଏଇଟା ବହୁତ ଭଲ୍ ଲାଗ୍ସି। ତାପରେ ଆସଲା ଏଇଟା ଗୋଟେ ଗ୍ରୀନ୍, ଦେଖିପାରୁଛନ୍ ନା? ଗ୍ରୀନ୍, black, white, maroon colour ଅଛି, ବର୍ଡରଟା ମେରୁନ୍ କଲର୍ ଅଛି। ଆଉ ଏଇ ଶାଢ଼ୀ ବି ବହୁତ ଫାଇନ୍ ଅଛି, ପତଲା ଅଛି, ଫାଇନ୍ ଅଛି, ପୁରାପୁରି ପାଲିସ୍ ଲାଗୁଛି, ଦିହିକେ ପିନ୍ଧିଲେ ବି ବହୁତ ଭଲ୍ ଲାଗ୍ସି। ସୂତାଟା ବି ଏକଦମ ସଫ୍ଟ ସୂତା ଅଛି। ଏଟା ଖରା ମାସେ ପିନ୍ଧିଲେ ବି ଗରମ ନାଇଁ ଲାଗେ, କିଛି ନାଇଁ, ବହୁତ ବଢ଼ିଆ ଲାଗୁଛି ଏ ଶାଢ଼ୀଟା ଦେଖୁନ୍। ଆର୍ ଏତାର ମୁହଁ ଏନ୍ତା ଅଛି। ଇଟା ହେଲା ଗୋଟେ ଏନ୍ତା ସମ୍ବଲପୁରୀ ଶାଢ଼ୀ। ଆଉ ଏଇଟା ମୁଇଁ ଗିଫ୍ଟ ପାଇଥିଲି, ଜଣେ ଦେଇଥିଲେ ମତେ ବିହାଘରେ। ତ ଏଇଟା ହଉଛେ ଆମର୍ ଚେସ୍‌ରେ ଯେନ୍ତା ଥିସି, ହେନ୍ତା ଗରଗର ହେଇଛେ। ଏଇଟା ହଉଛେ ମେହେନ୍ଦି colour, maroon colour, white colour ସବୁ ମିକ୍ସ ଅଛି। ଦେଖୁନ୍, ଏଇଟା ଗୁଟେ ଆମର୍ ମାଟିଆ କଲର୍‌ର ସମ୍ବଲପୁରୀ ଶାଢ଼ୀ। ଆଉ ଏଟାର ମୁହଁଟା ହଉଛେ ବଙ୍କେଇ ଡିଜାଇନ ବଲସନ୍ ଏଟାକେ, ସମ୍ବଲପୁରୀରେ ଆମର୍ ବଙ୍କେଇ ଡିଜାଇନ ବଲସନ୍। ତାର ମୁହଁଟା ଦେଖୁନ୍। ଆଉ ଏଟା ମୋର୍ ଏ ଶାଢ଼ୀକେ ହେଇଗଲାନ, 7-8 ବର୍ଷ ହେଇଗଲାନ ଏଟା ଏ ଶାଢ଼ୀ। ଆଉ ଏଇଟା ହଉଛେ ମୋର୍ ଗଲା ବର୍ଷ ଦଶହରାର ଶାଢ଼ୀ। ଏଇଟା ଦଶହରା ମାସରଟା। ଏଇଟା ହଉଛେ ରେଡ୍ ଆଉ ବ୍ଲାକ୍‌ର କମ୍ବିନେସନ୍। ବର୍ଡରରେ ଅଛେ ଆମର ବ୍ଲାକ୍, ଆଉ ଏନ୍ତା ଫୁଲ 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 ହେଇଛେ, ଆଉ ରେଡ୍ କଲର୍ ଅଛି। ଏଇ ଶାଢ଼ୀ ବି ବହୁତ ଭଲ୍ ଲାଗ୍ସି ପିନ୍ଧଲେ, ଫାଇନ୍ ଲାଗ୍ସି। ଇତାର ମୁହଁଟା ଦେଖିନଉ। ସମ୍ବଲପୁରୀ ଶାଢ଼ୀ ମୁହଁକେ ଆଗ ଦେଖବାର୍ କଥା। ଦେଖୁନ୍। ମୋର୍ ଇ ଶାଢ଼ୀକେ ହେଇଗଲାନ 14-15 ବର୍ଷ, ବହୁତ ଆଗରୁ ପିନ୍ଧିଥିଲି। ହେଲେ ବି ଇ ଶାଢ଼ୀ ସମ୍ବଲପୁରୀ ବସ୍ତ୍ରାଳୟରୁ ଆଣିଥିଲି, ଆଉ ଇ ଶାଢ଼ୀ ଆଜି ପର୍ଯ୍ୟନ୍ତ ଯେନ୍ତାକେ ସେନ୍ତା ଅଛି। ଆର୍ ସମ୍ବଲପୁରୀ ବସ୍ତ୍ରାଳୟ ଶାଢ଼ୀ ଯେତେ କାଚୁଥିବେ ହେତେ ନୂଆ ନୂଆ ଦିଶୁଥିସି ଆଉ ପାଲିସ୍ ହଉଥିସି ସମ୍ବଲପୁରୀ ଶାଢ଼ୀ। ତ ଏଇଟା ଏନ୍ତା ଚକ୍ର ଚକ୍ର ହେଇଛେ। ଆଉ ଏଇଟା ହଉଛି ଆମର୍ ଅରେଞ୍ଜ ଆଉ ବ୍ଲାକ୍‌ର କମ୍ବିନେସନ୍। ଏ ଶାଢ଼ୀ ବି ପିନ୍ଧଲେ ବହୁତ ଭଲ୍ ଲାଗ୍ସି। ଫାଇନ୍ ଅଛେ ସୂତା। ଇତାର ମୁହଁଟା ଦେଖେଇଦେମି। ଏନ୍ତା ଅଛେ ତାର ମୁହଁ। ଏଇଟା ହଉଛେ ମୋର୍ ଚଏସ୍‌ର ଶାଢ଼ୀ ମାନେ ସବୁ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ, ଯେନ୍‌ମାନେ ମୋର୍ ଭିଡ଼ିଓ ଦେଖୁଛନ୍, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ ଆଉ କମେଣ୍ଟରେ କହେବେ ମୋର୍ ଶାଢ଼ୀ ମାନେ କେନ୍ତା ଲାଗୁଛେ, ମୋର୍ ଶାଢ଼ୀ କଲେକ୍ସନ୍ କେନ୍ତା ଅଛେ ଯେ ଟିକେ କହେବେ। ଏଇଟା ହେଲା ବ୍ଲାକ୍ ଶାଢ଼ୀ। ଦେଖୁନ୍, ଏଇଟା ଗୋଟେ ବ୍ଲାକ୍ ଶାଢ଼ୀଟେ। ଏଇଟା ବି ବହୁତ ଭଲ୍ ଲାଗ୍ସି। ବ୍ଲାକ୍ ଶାଢ଼ୀ ଭଲ୍ ଲାଗ୍ସି, ସବୁ କଲର୍, ସମ୍ବଲପୁରୀରେ ସବୁ କଲର୍ ଏକା ଭଲ୍ ଲାଗ୍ସି। ଆଉ ଏରେ ତ ବହୁତ ବଢ଼ିଆ ଡିଜାଇନ୍ ମାନେ ଆହୁରି ଆସ୍ଲାନ। ଆଉ ଏଇଟା ମୁଇଁ ଏବେ ଗଲା ଡିସେମ୍ବରରେ ଘିନିଥିଲି ଏ ଶାଢ଼ୀଟା। ଆଉ ଏଇଟା ମୁଇଁ ବରପାଲିରୁ ଆନିଥିଲି। ଏଇଟା ବୁନଲା ଶାଢ଼ୀ। ଆର୍ ବରପାଲିରେ ମେହେର ମାନେ ବଢ଼ିଆ ବଢ଼ିଆ ଶାଢ଼ୀ ବୁନୁଛନ୍। ତ ଏଇଟା ମୁଇଁ ମୋର୍ ଝିଅର ରିଙ୍ଗ ସେରେମନିରେ ଆନିଥିଲି ଶାଢ଼ୀଟା। ଦେଖୁନ୍, ଏଇଟା ହଉଛେ ମେରୁନ୍ ଆଉ ରେଡ୍‌ର କମ୍ବିନେସନ୍। ଆଉ ଏଇଟା ବହୁତ ପତଲା ଅଛେ, ପିନ୍ଧବାକେ ବି ବହୁତ ଭଲ୍ ଲାଗ୍ସି। ଆଉ ଏନ୍ତା ଧଡ଼ିରେ ଚଉଡ଼ା ଚଉଡ଼ା ହେଇକରି ସପ୍ଟା ମାନେ ଅଛେ। ଆଉ ବରପାଲିକେ ଯଦି ଯିବେ ବେଲେ ଭେରାଇଟି ଭେରାଇଟି ଶାଢ଼ୀ ବି ପାଇବେ। ଏ ଦେଖୁନ୍, ତାର ମୁହଁଟା ଏନ୍ତା ଅଛେ। ଇ ଶାଢ଼ୀ ହଉଛେ ମୁଇଁ ସମ୍ବଲପୁରୀ ବସ୍ତ୍ରାଳୟ ଆମର ବଲାଙ୍ଗୀରରୁ ଆନିଥିଲି। ଏଇଟା ହଉଛେ ମାଟିଆ କଲରର ଶାଢ଼ୀ। ଆଉ ଏଇଟା ହେଇଗଲାନ 10-12 ବର୍ଷ ଏଇ ଶାଢ଼ୀକେ, କିନ୍ତୁ ଏଇଟା ଯେନ୍ତା କି ସେନ୍ତା ଅଛି। ଇ ଶାଢ଼ୀ ଡିଜାଇନଟା ପାଟ ଶାଢ଼ୀ ବାଗି ଲାଗ୍ସି। ଆଉ ଏଇଟା ମୁଇଁ ବରପାଲିରୁ ଆନିଛେ। ଦେଖିପାରୁଛନ୍, ଏଇଟା ହଉଛେ ଗ୍ରୀନ୍ ଆଉ ମେରୁନ୍‌ର କମ୍ବିନେସନ୍। ଏଇଟା ବରପାଲିରୁ ମୁଇଁ ଆନିଛେ। ଇ ଶାଢ଼ୀ ନାଇଁ ପିନ୍ଧବାର୍, ଏଇଟା ନୂଆ ହେଇକରି ଅଛି। ଏଇଟା ଦୁଇଟା ଶାଢ଼ୀ, ଏ ଦେଖୁନ୍, ଏଇଟା ବି ଗୁଟେ ନୂଆ ଶାଢ଼ୀ, ଏଇଟା ବି ମୁଇଁ ଆନିଛେ। ଏଇଟା ନାଇଁ ଖୁଲବାର୍ ତାଲ୍ ବି, ତାର୍ କାଗଜ ବି ସବୁ ଲାଗିଛେ ତାର୍। ଏଇଟା ହଉଛେ ମେରୁନ୍ ଆଉ ବ୍ଲାକ୍‌ର କମ୍ବିନେସନ୍। ଏଇଟା ବି ଭଲ୍ ଲାଗୁଛେ ହାତ୍‌କେ। ଏଇଟା ହଉଛେ ବ୍ଲାକ୍, ଟୋଟାଲ ବଡି ହଉଛେ ପୁରା ଟୋଟାଲ ବ୍ଲାକ୍, ଆଉ ତାର ଧଡ଼ି ହଉଛେ ମେରୁନ୍। ଏଇଟା ବି ନାଇଁ କାଢ଼ବାର୍, ନୂଆ ହେଇଛେ, ଦରକାର ନାଇଁ ପଡ଼ବାର୍, ଏଇଟା ନାଇଁ କାଢ଼ବାର୍। ଇ ଶାଢ଼ୀ ମୁଇଁ 6000 ଦେଇଥିଲି, ଆଉ ଏଇଟା ସୁକନ୍ୟା ଶାଢ଼ୀ ସେଣ୍ଟରରୁ ଆନିଥିଲି। ଆଉ ବହୁତ ପତଲା, ପୁରାପୁରି ଆମର କରିଶ୍ମା କଟନ୍ ବାଗିର୍ ଲାଗ୍ସି। ଏଇଟା ହଉଛେ ଗ୍ରୀନ୍ ଆଉ ମେରୁନ୍‌ର କମ୍ବିନେସନ୍। ଏବେ ସବୁ ଏନ୍ତା ଧଡ଼ି ମାନେ ପିନ୍ଧୁଛନ୍, ଯେନ୍ଟା କି ଝିଅମାନେ ବି ପିନ୍ଧି ପାରବେ। ଆଉ ଇତାର ମୁହଁ ବି ଏନ୍ତା ଏକା ଅଛେ, ପ୍ଲେନ୍ ଅଛେ। ଏ ସବୁ ଶାଢ଼ୀ ବ୍ଲାଉଜ ପିସ୍ ସାଙ୍ଗେ ମିଲୁଛି। ଏଟା ଗୁଟେ ବାଇଗଣୀ ଆଉ ଗ୍ରୀନ୍ ବର୍ଡର ଅଛେ ଶାଢ଼ୀ। ଏଟା ବି ମୁଇଁ ଏବେ ବରପାଲିରୁ ଆନିଛେଁ ଏଟା, ଆଉ ନୂଆଟା ନାଇଁ ପିନ୍ଧବାର୍। ଏ ନୂଆ ଶାଢ଼ୀ ମାନେ ଆନିଛେଁ, ରଖା ହେଇଛେ, ଏଟା ନାଇଁ କାଢ଼ବାର୍ ଦେଖ। ଏଟା ମୁଇଁ ଏବେ ସାଗରପାଲିରୁ ଆନିଛେଁ ଇ ପାଟ ଶାଢ଼ୀଟା। ଆଗକେ ମୋର୍ ଝିଅର ବିହା ଅଛେ, ତ ମୁଇଁ ପାଟ ଶାଢ଼ୀ କେତେଟା ଆନିଛେଁ। ଆଉ ତାର୍ ଶାଢ଼ୀ ସେ ସିଲେଇ ସାରିଲାନ। ଆଉ ଏଇଟା ନୂଆ ଅଛେ ପାଟ ଶାଢ଼ୀ, ଗୋଟେ ବଢ଼ିଆ ଲାଇଟ୍ କଲର୍, ମତେ ବହୁତ ଚଏସ୍ ଲାଗଲା, ତ ମୁଇଁ ଧରି ଆସିଛେ। ଦେଖୁନ୍, ଏଟା ହଉଛେ ସାଗରପାଲି ପାଟ ଶାଢ଼ୀ। ମୋର୍ ପାଟ ମାନେ ସବୁ ସାଗରପାଲିର। ଆଉ ସାଗରପାଲିରେ ନିଜେ ବୁନୁଛନ୍ ହାତେ, ବଢ଼ିଆ ବଢ଼ିଆ ପାଟ ମାନେ ବୁନୁଛନ୍। ଇତାର ବ୍ଲାଉଜ ପିସ୍ ବି ଅଛେ। ଇ ପାଟର ମୁହଁ ଦେଖୁନ୍ କେତେ ବଢ଼ିଆ ଅଛି, ବହୁତ ବଢ଼ିଆ ଲାଗୁଛି। ଇଟା ଗୁଟେ ସମ୍ବଲପୁରୀ ଶାଢ଼ୀ, ଇଟା ପୁରୁଣାଟା, ମୁଇଁ ବହୁତ ଆଗରୁ କିଣିଥିଲି ଇଟା। ଇଟା ବି ସମ୍ବଲପୁରୀ ବସ୍ତ୍ରାଳୟରୁ ଇନୁ ଘିନିଥିଲି ଇଟା। ଇଟା ଗୁଟେ ପାଟ, ଯେନ୍ଟା କି ଆମର ମାଟିଆ ଆଉ ମେରୁନ୍ କଲର୍ ଅଛେ, ଆଉ ଇଟା ବହୁତ ଦିନ ହେଲାନ। ଇଟା ଗୁଟେ ପାଟ, ଇଟା ମତେ ଗିଫ୍ଟରେ ମିଲିଥିଲା। ଇଟା ମୋର୍ ନାନୀ, ଟିଟଲାଗଡ଼ର ମୋର୍ ନାନୀଟେ ଅଛେ, ସେ ଇଟା ମତେ ଗିଫ୍ଟରେ ଦେଇଥିଲା। ଇଟା ବି ବୁନଲା ପାଟଟେ। ଇଟା ଦେଖୁନ୍, ଇ ଶାଢ଼ୀ ହଉଛେ ମୋର୍ ବହୁତ ଇମ୍ପୋର୍ଟାଣ୍ଟ ଶାଢ଼ୀ। ଦୁଇ ଖଣ୍ଡ ଦେଖାମି ମୁଇଁ ଲାଷ୍ଟକେ ଆପଣମାନଙ୍କୁ, ଯେନ୍ଟା କି ଇଟା ହଉଛେ ମୋର୍ ବିହା ବେଲକେ ଇ ପାଟ ଶାଢ଼ୀ ମୁଇଁ ଆନିଥିଲି। ଆଉ ସେତେବେଲକେ ମତେ ରେଡ୍ ୟେଲୋ କଲର୍ ନେବାର୍ ଲାଗି କହେଲେ ଯେ ମୁଇଁ ନାଇଁ ବୋଇଲି। ବୋଇଲି, ଏହେଦେ ରେଡ୍ ୟେଲୋ ନେମି, ଆଗକେ ପିନ୍ଧି ନି ପାରେ। ଆର୍ ଇ କଲର୍ ନେଲେ ସବୁଦିନ ପିନ୍ଧମି ବୋଇଲି, ଆର୍ ଇଟା ମୁଇଁ ଏନ୍ତା କଲର୍, ମଠା କଲର୍ଟେ ଆନିଥିଲି। ମତେ ମଠା କଲର୍ ବହୁତ ଚଏସ୍ ଲାଗ୍ସି। ତ ଇଟା ମୋର୍ ବିହା ବେଲେ ମୋର୍ ମା ଘରନୁ ମୁଇଁ ଇଟା ଆନିଥିଲି। ଆଉ ଇଟା ବଲାଙ୍ଗୀରରୁ ହ୍ୟାଣ୍ଡଲୁମ୍ ଦୁକାନରଟା। ଆଉ ଏତାର ମୁହଁ ଦେଖୁନ୍, ବହୁତ ବଢ଼ିଆ ଲାଗ୍ସି ଶାଢ଼ୀ, ଲମ୍ବା ଚଉଡ଼ା ବହୁତ ଅଛି। ଏଟା ହଉଛେ আগର ଡିଜାଇନ ଦେଖୁନ୍। ଏଟା ମୁଇଁ ସାଗରପାଲିରୁ ଏବେ ଆନିଛେ। ଏଟା ସାଗରପାଲିରୁ ଆନିଛେ ନୂଆଟା। ଦେଖିପାରୁଛନ୍? ଏଟା ଏଇଥର ମୋର୍ ମ୍ୟାରେଜ୍ ଆନିଭର୍ସରୀରେ ଏଟା ଗିଫ୍ଟ ପାଇଥିଲି। ସାଗରପାଲିର ପାଟ ମୋର୍ନେ ପ୍ରାୟ ଅଛି। ଆଉ ଏଟା ଗୁଟେ ଶାଢ଼ୀ, ଏଟା ବେଶୀ ଦାମ ନି ସେ, ଏକଦମ ଶସ୍ତା ଶାଢ଼ୀଟେ। ଜଣେ ମତେ ଆନିଦେଲା ଯେ ମୁଇଁ ଚଉକିରେ ରଖିଦେଲି। ଏଟା ହଉଛେ ସୋନପୁରରେ ବୁନଲା ଶାଢ଼ୀଟେ। ଏଟା ଦେଖୁନ୍, ଏଟା ଗୁଟେ ପାଟ ମଠା ଯେନ୍ଟା ବୋଲସନ୍, ପାଟ ବାପ୍ତା ଯେନ୍ଟା ବୋଲସନ୍, ପାଟ ବାପ୍ତା ଶାଢ଼ୀଟେ ଏଟା। ଆଉ ଲାଷ୍ଟରେ ଆଉ ଗୁଟେ ଇମ୍ପୋର୍ଟାଣ୍ଟ ଶାଢ଼ୀ ଦେଖାମି, ଯେନ୍ଟା ମୋର୍ ବିହା ବେଲକେ ମୋର୍ ଶାଶୁ ଘରେ ମତେ ଇଟା ନିର୍ବନ୍ଧରେ ଦେଇଥିଲେ। ନିର୍ବନ୍ଧ କଲା ବେଲକେ ଇଟା ଦେଇଥିଲେ। ଦେଖୁନ୍, ଇ ଶାଢ଼ୀ ବି ସାଗରପାଲିରୁ ଇମାନେ ଆନିକରି ମତେ ଦେଇଥିଲେ ନିର୍ବନ୍ଧରେ। ବହୁତ ଭଲ୍ ଲାଗ୍ସି ଇ ଶାଢ଼ୀ, ମୋର୍ ଫେଭରାଇଟ୍ ଶାଢ଼ୀ ଇଟା। ଇଟା ଦେଖୁନ୍, ଇଟା ପିଙ୍କ କଲର୍ ଅଛେ, ତାର ମୁହଁଟା ଆରୁ ବଡି ଅଛେ ଗ୍ରୀନ୍ କଲର୍। ଦେଖୁଛନ୍, ଇ ଶାଢ଼ୀ ବହୁତ ଭଲ୍ ଲାଗ୍ସି ପିନ୍ଧବାକେ ଇଟା। ଇଟା ବି ସାଗରପାଲିର ପାଟ। ସେତେବେଲକେ ବି ମୋର୍ ଶାଶୁ ଘରେ ସାଗରପାଲିରୁ ପାଟ ଆନିକରି ମତେ ନିର୍ବନ୍ଧରେ ଦେଇଥିଲେ। ତ ଇତାର ମୁହଁ ଅଛେ ବଙ୍କେଇ ଶାଢ଼ୀ, ପାଟ ବୋଲଛନ୍ ଇଟାକେ। ଦେଖୁନ୍, ଇଟା ହଉଛେ ବଙ୍କେଇ ପାଟ। ତ ଇତାର ମୁହଁ କେନ୍ତା ଦିଶେ ଦେଖୁନ୍। ମୋର୍ ସମ୍ବଲପୁରୀ ଶାଢ଼ୀ ଆଉ ଗୁଟେ ସପ୍ଟାପର ପାଟ ଅଛେ, ସେଟା ବାହାରେ ରହିଯାଇଛେ। ଆଉ ମୋର୍ ସମ୍ବଲପୁରୀ ଶାଢ଼ୀ ଆପଣମାନଙ୍କୁ କେନ୍ତା ଲାଗଲା, ମୋର୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ କେନ୍ତା ଅଛେ, ଆପଣମାନେ ମୋର୍ ଭିଡ଼ିଓ ଦେଖବେ ଆଉ କହେବେ, ଆଉ ଶାଢ଼ୀ ମାନେ କେନ୍ତା ଦିଶୁଛେ ଯେ ମତେ କମେଣ୍ଟ କରବେ, ଆଉ ମୋର୍ ଭିଡ଼ିଓକେ ଟିକେ ଲାଇକ୍ କରବେ ଆଉ ସେୟାର କରବେ। ରହେଲି, ନମସ୍କାର।